ନମସ୍କାର ବନ୍ଧୁଗଣ। NCERT 8 କ୍ଲାସ୍‌ର ବହିରେ ନ୍ୟାୟପାଳିକାରେ ସେ ଯେନ୍ ଦୁର୍ନୀତି ରହିଛେ, ସେଟାକେ ନେଇକରି ଉଲ୍ଲେଖ ରହିଥିଲା। ଆର୍ ଇ କଥାଟା ଯେତେବେଲେ ସୋସିଆଲ ମିଡିଆରେ ଭାଇରାଲ ହେଲା, କଥାଟା ସୁପ୍ରିମ କୋର୍ଟ ତକ୍ ଗଲା। ଆରୁ ଆମର୍ CJI Suryakant ଜଜ୍ ସାହେବ କହେଲେ ଯେ ଇଟା ଜୁଡିସିଆରୀ ସିଷ୍ଟମକେ ଡିଫେମ୍ କରୁଛେ, ଆର୍ ଇଥିର୍ ଉପରେ କୋର୍ଟ କଡ଼ା କାରବାହୀ କରବା ବୋଲିକରି। ଆର୍ କିଛି ସମୟ ପରେ NCERTରୁ ବି ଗୁଟେ ପ୍ରେସ୍ ରିଲିଜ୍ ଆଏସି ଯେ ଆମକେ ମାଫ କର ଆରୁ ଆମେ ସେ ଚାପ୍ଟରଟା ଜଲଦି ରିମୁଭ୍ କରମୁ ବୋଲିକରି। ତ ଏବେ ପ୍ରଶ୍ନ ଯେ କାଣା ସତେ ନ୍ୟାୟପାଳିକାରେ କେନ୍ସି ଦୁର୍ନୀତି ନାଇଁ ହେବାର୍ କେଁ? କାଣା ସତେ ନ୍ୟାୟପାଳିକା ନିଷ୍ପକ୍ଷ ହିସାବେ ନ୍ୟାୟ ଦେଉଛେ କେଁ ପବ୍ଲିକକେ? ଯଦି ଦେଉଛେ ବେଲେ ଏନ୍ତା କେସ୍ ଜଜ୍ ମାନକର୍ ଏଗେନ୍ଷ୍ଟରେ କେନ୍ତା କରି ରେଜିଷ୍ଟର ହେଲା? ଆରୁ ୟଶବନ୍ତ ବର୍ମା ଗୁଟେ ଜଜ୍, ତାଙ୍କର୍ ଘରେ ବସ୍ତା ବସ୍ତା ପଏସା ବାହାରଲା, ସେଥିରେ ଆପଣ କାଣା କହେବେ? ଆରୁ ଇ ଜଜ୍ ମାନକର୍ ଷ୍ଟେଟମେଣ୍ଟ ଉପରେ ଆପଣ କାଣା କହେବେ? ରେପ୍ କରିଥିବାର ଲୋକ୍, ମର୍ଡର କରିଥିବାର ଲୋକ୍ କେନ୍ତା କରି ବେଲ୍ ମିଲି ଯାଉଛେ, କେନ୍ତା କରି ବାଇଜ୍ଜତ ବରି ହେଇଯାଉଛନ୍ କେସ୍ ନୁ? ଘଟଣା ଘଟିଛେ, ସେଥିର୍ ଲାଗି ବହିରେ ଛପା ଯାଇଛେ, ନାହେଲେ ଛପା ନାଇଁ ହେଇଥିତା। ଆରୁ ଆପଣ ଇ ବହିର୍ ଗୁଟେ ଚାପ୍ଟରକେ କାଟିଦେଲେ କ୍ରାଇମ୍ କରପ୍ସନ୍ ଖତମ୍ ନାଇଁ ହେଇଯି। ଆପଣ ଯଦି ଆକ୍ଚୁଆଲରେ କରପ୍ସନ୍ କ୍ରାଇମ୍‌କେ ଖତମ୍ କରବାର୍ ଲାଗି ଚାହୁଁଛନ୍ ବେଲେ, ଆପଣକେ ଆପଣକର୍ ଜୁଡିସିଆରୀ ସିଷ୍ଟମରେ ଏକା ସେ କରପ୍ଟ ମାନକେ ବାହାର କରବାର୍ ପଡ଼ବା। ଧନ୍ୟବାଦ।